ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡା ଷ୍ଟପ୍ ଭ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଆଜି ଦିନ ହେଇଗଲାନ ମଙ୍ଗଳବାର, ପୁରା ଟାଇମ୍ ହେଇଗଲାନ 8 ପାଖାପାଖି ହେଇଗଲାନ। ଏଟା ସକାଲୁ ଆର୍ ଭିଡ଼ିଓ ଆରମ୍ଭ କରି ନି ପାରବାର୍, ଆଘ ଯେନ୍ତା ନି ସକାଲୁ ଭିଡ଼ିଓ ଆରମ୍ଭ କରିଥିଲି। ତ ହେଟା ଉଠି ଉଠା କରି ଆମର୍ ଯେନ୍ତା ନିତ୍ୟକର୍ମ ସରିଲାନ, ସାରିସୁରା କରି ଏଟା ଟିଫିନ୍ ପତରର ବ୍ୟବସ୍ଥା କଲିନ। ଆଜି କାଣା କାଣା କରିଛେଁ ଦିନ ଭର୍ ଆପଣମାନଙ୍କର ସାଙ୍ଗେ ସେୟାର କରମି। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ ଲାଇକ୍ କରବେ, ସେୟାର କରବେ, ଯେନ୍‌ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ଫେର୍ ଖରା ବଢ଼ି ବସଲାନ, ଧୁକା ପବନ କରୁଛେ। କାଲ୍ ରାତି ବି ହେନ୍ତା ଧୁକା ପବନ କରୁଥିଲାନ। ଆଉ ଇଟା ତ ଖାଲି ଧୁକା ପବନ, ଧୁକା ପବନ, ବର୍ଷା କରି କରି ଦିନ ଯାଉଛେ ପୁରା, ନି କହୁନ ପୁରା। ଆରୁ କାଲି ଖାଲି ମଲମଲ ଚଲଚଲ କଲା, ବାକି ଆମର ଇଆଡ଼େ ବେଶୀ ନି କରି, ହେନ୍ତା ପୁରା ବାଦଲିଆ କରି କରି। ଇହାଦେ ବି ବାଦଲ ଟିକେ ଟିକେ କରିଛେ ଆର୍ ଖରା କରିଛେ, ମୁସମୁସି ଖରା କରିଛେ ଭଲିଆଟା, ଯେନ୍ଟାକି ବହୁତ ପୁରା ଗରମ ଲାଗୁଛେ। ତ ଚାଲୁନ୍ ଆଜି ଭିଡ଼ିଓରେ ରହୁନ୍। ଆଜି ଟାଇମ୍ ନି ମିଲବାର୍, ଟାଇମ୍ ମିଲୁଛେ କାଣା ବୋଲୁଛେଁ, ଟାଇମ୍ ଟିକେ ବି ନି ମିଲବାର୍। ଆମର୍ ଘରର୍ ବିହା କାମର ଲାଗି ନିକେ ଇଆଡ଼େ ସିଆଡ଼େ, ଇନୁ ସେନକେ, ସେନୁ ଇନକେ ହେଇ ହେଇ କରି ନିକେ ଗୁନ୍ଦଲେଇ ହେଇ ହେଇ, ଗୁନ୍ଦଲେଇ ହେଇ ହେଇ ଦିନ ପଲେଇ ଯାଉଛେ ପୁରା। ହେନ୍ତା ହେଇ କରି କିଛି କାମ୍ ବି ନି ହେବାର୍ ଆରୁ। ଚାଉଲ୍ ବୁତୁରେଇ ଦେଇଥିଲେ। ଅଛି କି? ସୁଚ କରବାର। ଉଷୁନା ଚାଉଲ୍ ବୁତୁରେଇ। ଇଡଲି କରବା ନା? ସେ ଇଡଲି ତାର ବାବା କହୁଥିଲା, ନି କରବା ଏଇଟା। ଖାଲି ଖାଇ। ପତର୍ ସରଲାନ, ଆର୍ ଇଟା ଇହାଦେ ରନ୍ଧା ବଢ଼ା ଆରମ୍ଭ କରି ବସଲିନ। ଆର୍ ଲାଇନ୍ ତ ଯାଉଛେ ଆଉଛେ ନ ଖାଲି, କେତେ ପୁରା ସେ ଲାଇନ୍ ଯାଉଛେ ଯେ ନି କହୁନ ପୁରା। ଆଉ ଇଟା ନିକେ ଭେଣି ଆର୍ ଉଇଲ୍‌କେ ଭଜା କରୁଛେଁ, ଯେନ୍ଟା କି ଆଜି ଗୁଟେ ଅଲଗା ପ୍ରକାରରେ ପୁରା। ଆଉ ଇଟା ନିକେ ଖାଲି ଉଇଲ୍‌କେ ଦେଇ ଦେଇଛେଁ, ଜିରା ଟିକେ ଦେଇ ଦେଇଛେଁ, ଆଉ ଉଇଲ୍ ଆଉ ଯେ ଭେଣି ଭାଜିଛେଁ। ତାପରେ ନିକେ ଫେର୍ ଭେଣି ଚୁଚୁଟା କରମି, ଯେନ୍ଟା କି ଛୁଆମାନେ ଖାଇବେ ଭଜା, ଆଉ ଦାଦା ବୋଲଛନ୍ ଆମୁଲ ଦେଇକରି କରିଦେବ ବୋଲଛନ୍ ବୋଲେ, ସେଥିର ଲାଗି ଫେର୍ ଇଟା କାଟିଛେଁ ଭେଣି, ଯେନ୍ଟା କି ଲମ୍ବା ଲମ୍ବା କରି ଇଟା ଅଲଗା କରି କରମି। ଆଉ ଇଟା ଭଜା ଆଘ କରିଦେସି, ତାପରେ ଏଇଟା ଭେଣିକେ ଇଟା କରମି। ବେଲେ ଇଟା ସେ କଅଁଲି ଭେଣି କିନି ବେଲେ ଢେଙ୍ଗଲାଲା ବାଗିର୍ ହେଇଯାଇଛେ। ଏଇଟା ତାମାନେ ଯେତେ ଭାଜି ହେଇ ଆସ୍ବା ନିକେ ସେତେ ମସମସା ହେବା ଏଇଟା। ଏଥିରେ ନୁନ୍ ନୁନା ନି ଦେବାର୍ ତାଲି ଏଇଟା ଦେମି। ଏଥିରେ କିଛି ମସଲା ଗୁଣ୍ଡ ବେଶୀ ନି ଦିଏ, ଖାଲି ଜଷ୍ଟ ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ଆଉ ଜିରା ଗୁଣ୍ଡ ଟିକେ ଭୁରି ଦେମି। ମ୍ୟାଗି ମସଲା ଥିଲେ ମ୍ୟାଗି ମସଲା ଟିକେ ଦେସି, ବାକି ଆଜି ନାଇନ, ସରିଯାଇଛେ। ତ ଏଇଟା ହଉଛେ ମୋର୍ ଭେଣି ଭଜା କରମି ଇହାଦେ। ଇଟା ରନ୍ଧା ବଢ଼ା ସରଲାନ। ଆଉ ଇଟା ତ ଆମର୍ କାନ୍ଦୁଲଟା, ଯାହା ଆମର୍ ଘରର୍ଟା। ଆଉ ଇଟା ଚେଁଚ୍ ଶାଗ୍ ଆଜିକା ରାନ୍ଧିଛେଁ, ଇଟା ବହୁତ ଦିନ ହେଲା ନି ରାନ୍ଧିଥାଇ। ଆଉ ଇଟା କରିଛେଁ ଭେଣି ଚୁଚୁଟା, ଯେନ୍ଟା କି ଆମ୍ବୁଲ୍ ଦେଇକରି ଖଟା କରିଛେଁ, ଶୁଖା କରି, ବେଶୀ ଝୋଲ୍ ନାଇଁ କରି, ବେସାର୍ ଦେଇକରି। ଆଉ ଇଟା ହଉଛେ ଉଇଲ୍ ଦେଇକରି ଭେଣି ଭଜା। ଆଉ ଆମର୍ ଚନା ଆଲୁ ତରକାରୀ, ଯେନ୍ଟାକି ପୁରା ଭୁଜି ବାଗିର୍ ହେଇଛେ, ବଢ଼ିଆ ହେଇଛେ ପୁରା। ତ ଇଟା ଥିଲା ଆଜି ରନ୍ଧା ବଢ଼ା। ଆଉ ଗୁଟେ ଜିନିଷଟେ ଆପଣଙ୍କୁ ଦେଖଉଛେଁ, ଯେନ୍ଟାକି ସ୍ପେସିଆଲ ଇହାଦେ ମିଲୁଛେ, ଆଉ ଆମ୍ବ। ଇଟା ପାନି ବୁତରା ହେଇଥିସି। ଇଟା ଖାଇଲା ବେଲକେ ଖାଇବେ ଲୋକ୍। ତାମାନେ ପାନି ବୁତରେଇ ଦେଲେ ନି କେଁ ଗରମ ନି ହୁଏ। ତାମାନେ ଆମ୍ ଯେନ୍ ଝାଡ଼ା ହେସି ଯେନ୍ ନି କରସନ୍ ପଛେ ଅଷାଢ଼ ମାସେ, ହେନ୍ତା ପାନି ପକେଇ କରି ଖାଇବେ 2-4 ଘଣ୍ଟା ବେଲେ କିଛି ନି ହୁଏ, ଗରମ ନି ହୁଏ। ଆମ୍ ଟିକେ ଗରମ ରହେସି, ହେଥିର ଲାଗି ପାନି ପକେଇ ଦେଇଥିସନ୍। ଇଟା ଖାନା ପିନା ସରଲା ପରେ ଇଟା ଗୁପଚୁପ୍ ଛାନି ଦଉଛେଁ, ଯେନ୍ଟା କି ଛୁଆମାନେ ଖାଇବେ। ତେଲ୍ ପାଏନ୍ ପୁନା ସବୁ ନିଜେ ବନେଇଛନ୍, ଆଉ ମୁଇଁ ଖାଲି ଇଟା ଭଲ୍ କରି ଛାନି ଦଉଛେଁ, ଯେହେତୁ ଗୋଲ୍ ଗୋଲ୍ ହେଇ ଫୁଟିଛେ, ଫୁଲିଛେ ପୁରା ସୁନ୍ଦର ହେଇକରି। ଆର୍ ଗୁଟେ ବି ତାମାନେ ସେନ୍ତା ରହିନି ଯେ ପାପଡ଼ି ବାଗିର୍ ନି ହେଇ, ବହୁତ ବଢ଼ିଆ ହେଇଛେ। ତ ଇହାଦେ 4 ବଜେଟା ଇଟା ଏମାନଙ୍କର ଇଟା ଖରା ଗଲାନ, ତାମାନେ 4:30 କାଁ 5 ପୁରା ବାଜିଗଲାନ। ଆଉ ଇଟା ବାହାରଲୁନ ଲୁଫାପା ମୁଇଁ କରି ଇଟା କାର୍ଡ଼ ଦେଇ ଯିବାର୍ ଲାଗି। ଆଜିକା ଯିମୁ ତରଭା ସାଇଡ଼୍ ଦେଇ ଯିମୁ। ତ ଯାଉଛୁଁ ଇହାଦେ ଇଟା କାର୍ଡ଼ କୁଡ଼ା ବାଣ୍ଟି ବୁଣ୍ଟା କରି। ତାମାନେ ସିତଲି ସିତଲି ଗଲେ ଠିକ୍ ସେ ଖରା ହଉଛେ ଯେନ୍ ନିକେ ସକାଲୁ ଯେଇ ନି ହେଲା। ଆରୁ ସକାଲୁ ବଢ଼ିପୁର ଯିବେ ତ ଯିବେ, ତ ତାକର୍ କାମ୍ ଥିଲା ଯେ ନାଇଁ ଯେଇନ, ସେଥିର ଲାଗି। ଆର୍ ଇହାଦେ ଯାଉଛୁଁ, ଏଇଟା ପାଖଟା ବି ଆମର୍ ଇନୁ ତରଭାରଟା, ତ ସେଥିର ଲାଗି ଇଆଡ଼ର କାର୍ଡ଼ କୁଡ଼ା ଦେଇ ସାରିଲା ପରେ ଫେର୍ ଅଲଗା ଆଡ଼ଟା ଯିବେ, ତାମାନେ ସମସ୍ତେ ସବୁଆଡ଼େ ଯାଉଛୁଁ କିନ୍ଦ୍ରି ମଲ୍ଲି କରି, ଯେନ୍ଟା ଯାର୍ ଯାର୍ ସୁବିଧା ହଉଛେ। ତ ଆଗ ତ ମେନ୍ ହଉଛେ କାର୍ଡ଼ ବଣ୍ଟାଟା, ଯେନ୍ଟା କି ପୁରା ବହୁତ୍ ଟେନସନ୍ କାମ୍ ଖରାର୍ ଲାଗି। ଆଉ ଏନ୍ତା ସେଟ୍ କରିକି ରଖିଦେଇଛୁଁ ସବୁକେ, ଯେନ୍ ଯେନ୍ ଆଡ଼େ ଯେନ୍ଟା ଦେବାର୍ କଥା ପୁରା ଲବଡ଼ ଦେଇକରି ନିକେ ନାଁ ଲେଖିକରି ସାଇଡ଼୍ ସେ ଗାଁ ମାନକର୍ ନାଁ ମାନେ ଦେଇ ଦେଇକରି ରଖିଦେଇଛୁଁ, ଯେନ୍ତା କି ଗୁନ୍ଦଲା ଗୁପା ବି ନି ହୁଏ। ଆଉ ଏନ୍ତା କରି ସେଟ୍ କରି କରବେ ବୋଲେ ନିକେ ଜଲ୍ଦି ଜଲ୍ଦି ବି କାମ୍ ସରିଯାଏସି, ଆର୍ ସେ ଜିନିଷ୍ ବି ଠିକ୍ ସେଟ୍ରେ ହେଇଯାଏସି। ତ ଭିଡ଼ିଓକେ ଇନ ଏଣ୍ଡ କରଛେଁ, ଫେର୍ ନୂଆ ଭିଡ଼ିଓରେ ଦେଖା ହେମା, ରହେଲି।